Hey guys, welcome to another new vlog. ଆମର୍ ଆଜିର ବ୍ଲଗ୍ ଥି ବି ଗୁଟେ ଦେଖମା ଖତରନାକ ପାଗଲପନ୍ତି। ଆଉ ଚାଲ, ସେଟା ମୁଇଁ ତମକେ ଦେଖାମି। ଆଉ ଆମ ଆଜିର ଭିଡ଼ିଓ ଥି କାଣା କର୍ମା, କାଣା ନି, ମୁଇଁ ତମକେ ସବୁ ଅପଡେଟ୍ ଦେମି। ଆର୍ ଆଜି ଆଉ ଟିକେ କ୍ରେଜି ଜିନିଷ୍ କର୍ମା। ଚାଲ। ତ ଆମେ ତ ଇ ସବୁ ଜିନିଷ୍ ମାନେ ମାଟି ନେ ଦବାମା ବୋଲିକରି ଆମେ ଇଟା କନଫର୍ମ ହେଇଗଲାନ। କିନ୍ତୁ ଇ ସବୁ ଜିନିଷ୍ ମାନେ କାଣା ସେଭ୍ ହେଇକରି ରହେବା ହେତେବେଲେ ତ? ଇ ଲୋହାର ଜିନିଷ୍ ମାନେ ତ ସବୁ ସେଭ୍ ହେଇକରି ରହେବା। ଇ କଏନ୍ସ ମାନେ ଯେନ୍ଟା କି ଅଛେ, ହେତେବେଲେ କେନ୍ତା କଏନ୍ସ ବାହାରି ମାନେ କି ଜାନିଛି। ସାନିଟାଇଜର ଯେନ୍ଟା କି ଆମେ ହେତେବେଲେ ଯଦି ଭରାମା ବେଲେ ଦେଖମା ଇତାର୍ ହାଲତ କାଣା ହେଇଥିବା ନ, ସାନିଟାଇଜରର କଲର୍ କାଣା ଚେଞ୍ଜ ହେଇଥିବା ନ, କି କେନ୍ତା ହେଇଥିବା ନ ଇଟା, ସେ ଦେଖମା। ଆର୍ ସେ କୋରୋନା ପିରିୟଡ଼କେ ଟିକେ ୟାଦ୍ କର୍ମା ସେତେବେଲେ। ତ ଇଟା ବି ଗୁଟେ, ଇଟା ମାନେ ତମେ ତ ଦେଖି পাৰিଥିବ କାଣା କାଣା କରାହେବା, କାଣା କାଣା ନେଇ ଯେ। ଇ ସବୁ ଜିନିଷ୍ ମାନକେ ତୁପି ଦିଆହେବା। ଆର୍ ଆମେ ଇଟା ନେଇ ହେଲେ ବି 6-7 ବରଷ ପରେ, ଧର 6 ବରଷ ପରେ ଆମେ ସବୁ ଭରାମୁ, ଦୁନିଆ ଅଲଗା ହେଇଯିଥିବା ନ, ସବୁ ଅଲଗା ହେଇଯିଥିବା ନ, ଆମେ ବି ଅଲଗା ହେଇଯିଥିବା, ଥିମା କି ନି ଯେ ଗ୍ୟାରେଣ୍ଟି ନେଇନ। ତ ସେତେବେଲେ ଯଦି ବି ଆମେ ଯଦି ବି ଥିମା କି ଯିଏ ବି ଜାନିପାରବା ଆମର୍ ଭିଡ଼ିଓ ଦେଖିକିରି କି ଇନା ଆମେ ଇ ଜିନିଷ୍ ମାନେ ତୁପିଛୁଁ, ଇ ଜିନିଷ୍ ମାନେ କେତେ ଚେଞ୍ଜ ହେଇଯାଇଥିବା ନ। ତ ଆମେ ସେତେବେଲେ ସେ ଜିନିଷ୍ ମାନକେ ନିକେ ଜଣେ କୁଡ଼ି କରି, ଯଦି ମୁଇଁ ଥିବି ବେଲେ ମୁଇଁ କୁଡ଼ି କରି ତମକେ ଦେଖାମି, ନା ତ ଯିଏ ହେଲେ ବି ଭିଡ଼ିଓ ଦେଖିକି କଣ୍ଟିନ୍ୟୁ କରବାର୍ ଲାଗି ଚାହେବା, ସେ କୁଡ଼ି କରି ତମକେ ଦେଖେଇ ପାରବା ଇ ସବୁ ଜିନିଷ୍। ତ ଚଲ, କଣ୍ଟିନ୍ୟୁ କର୍ମା ଇ ଭିଡ଼ିଓ ଥି। ସ୍କୁଲର ଆଇଡେଣ୍ଟିଟି କାର୍ଡ ଯେନ୍ଟା କି ମୁଇଁ ଦଫନାବାର୍ ଲାଗି ଯାଉଛେଁ ଇଠାନେ। ଆଉ ସେତେବେଲେ ମୁଇଁ ବହରାମି ଆର୍ ଦେଖମି କି କେନ୍ତା ଥିନି ମୁଇଁ ସେତେବେଲେ, ଦେଖିପାରବ। ଆଉ ସେତେବେଲେ ଗୁଟେ ଅଲଗା ଲାଗ୍ବା ସେ ସବୁ ଜିନିଷ୍। ଦୁନିଆ କାଁ ହେଲେ କି କେତେ ଚେଞ୍ଜ ହେଇଥିବା ନ, ଇନେ ସାୟଦ୍ ଘର୍ ବନି ଯାଇଥିବା ନ, ଆମର୍ ଫାର୍ମ ସାୟଦ୍ ଅଲଗା କେନେ ସିଫ୍ଟ କରିଦେଇଥିମୁ ନ, ବହୁତ କିଛି ହେଇପାରେ। ଗୋଟେ ବି ଅଛି, କୁକର୍ ବି ତ ସେଫଲି ରହିଯିବା, ରଷ୍ଟ ଫଷ୍ଟ ହେଇଯିବା, ଲେକିନ୍ ଫିର୍ ବି ସେଫଲି ରହିଯିବା। ତାରପରେ ଇନେ ଅଛି ମିଓନିସ୍ ଡବା ଗୋଟେ, ଯେନ୍ଟା ମୋର୍ ଫେଭରେଟ୍ ହେ, ଇଟା ବି ତୁପମା। ତାରପରେ ଇଟା ହେଡ଼ଫୋନ୍, ଯେନ୍ଟା କି ଚାଲୁଛେ ତେଲ୍, ସେଟା ଆମେ ତୁପମା ଆର୍ ସେତେବେଲେ ଦେଖମା କି ଫିର୍ ବି ଚାଲୁଛେ ତେଲ୍ କି ନି ଯେ ଇଟା। ଆଉ ଇଟା ସବକନୁ ଇମ୍ପୋର୍ଟାଣ୍ଟ ଜିନିଷ୍ ଅଛେ ପମ୍ପ ବାଡ଼ି। ଇଟା ଆମର୍ ସ୍କୁଲ ଟାଇମ୍ର ପମ୍ପ ବାଡ଼ି। ଆମର୍ ଇଟା ସାଇକେଲ୍ ମାନେ ଯେତେବେଲେ ହାୱା ହୁବି ଉତରି ଯାଉଥିଲା, ଆମେ ଇ ପମ୍ପ ବାଡ଼ିକେ ୟୁଜ୍ କରୁଥୁନୁ। ଆର୍ ଏ ବି ଇଟା କାମ୍ ଦଉଛେ ତେଲ୍। ଇଟା ଟିକେ ଫାଟି ଯାଇଥିଲା ହେତେବେଲକେ, ଇଟା ମାନେ ସବୁ ଫାଟି ଯାଇଥିଲା। ଆମର୍ ସେ ଡଗି ଗୋଟେ ଥିଲା, ସେ ଚାବି ଚୁବା କରି ଇଟା ମାନେ କାଟି ଦେଇଥିଲା ଇଟା ମାନେ। ଫିର୍ ବି ଇଟା କିନି ଆମେ ଟିପ୍ ଟୁପା ମାରିକି ଇଟା ଚଲଉଥିନୁ ତେଲ୍, ଏବ୍ ତକ୍ ବି ଇଟା ମାନେ ଚାଲୁଛେ ତେଲ୍ ସେ ପଛେ। ତ ହେତେବେଲକେ ତ ଏବେ ତକ୍ ବି ଇ ପମ୍ପ ବାଡ଼ି ମାନେ ଆର୍ କାମ୍ ନାଇଁ ଦେବାର୍ ନ। ଇ ପମ୍ପ ବାଡ଼ି ତମେ ଯେନ୍କେ ବି ଯ ଆର୍ ଦେଖବାର୍ ଲାଗି ନାଇଁ ପ। ଏନ୍ତା ପମ୍ପ ବାଡ଼ିଟେ ତମେ ଦେଖବାର୍ ଲାଗି ନି ପ ଯେନ୍କେ ବି ଯ। ଏବେ ସେ ପ୍ରେସର୍ ବାଲା ସବୁ ପଲେଇ ଆଏଲାନ। ତ ହେତେବେଲେ ଆମେ ଇ ସବୁ ଜିନିଷ୍କେ ବହରାମା ଆର୍ ଦେଖମା, ଆମର୍ ପୁରୁଣା ଜିନିଷ୍ ମାନକେ ୟାଦ୍ କର୍ମା। ଆଉ ଇଟା ହଉଛେ ଆମର୍ ସ୍କୁଲର ପ୍ରୋଜେକ୍ଟ ଗୁଟେ, ଯେନ୍ଟା ଆମେ ସ୍କୁଲ ନେ 10th ବେଲେ ଇଟା ଏକ୍ଜାମର ଲାଗି ଯେନ୍ ପ୍ରୋଜେକ୍ଟ ହେସି, ସେଟା ଗୁଟେ ପ୍ରାକ୍ଟିକାଲ ପ୍ରୋଜେକ୍ଟ। ଆଉ ଇଟା ଡିକ୍ସନାରୀ ବୁକ୍ ଗୁଟେ। ହେତେବେଲକେ ତ ସବୁ ମୋବାଇଲ୍ ଥି ଏନ୍ତାଟା ମାନେ ହେତେବେଲକେ ଆର୍ କିଛି ନି ବାହାରିଥି, ସବୁ ଚେଞ୍ଜ ହେଇଥିବା, ଦୁନିଆ ସବୁ ଚେଞ୍ଜ ହେଇଥିବା। ଡିକ୍ସନାରୀ ବୋଲି ଜିନିଷ୍ଟେ ଥିସି ବୋଲିକରି ବି ଲୋକ୍ ନି ଜାନିଥନ୍, ସବୁ ଖାଲି ଫୋନ୍ ଡିକ୍ସନାରୀ ୟୁଜ୍ କରବେ, ଗୁଗଲ୍ ୟୁଜ୍ କରବେ। ମସ୍କିଟୋ କଏଲ୍ ଯେନ୍ଟା କି ଇଟା ବି ଲୋକ୍ ନାଇଁ ଜାନନ୍, ଇଟା କାଣା ହେବା, କାଣା ନି ଯେ, ଇଟା ବି ବହୁତ୍ ଚେଞ୍ଜ ହେଇଥିବା ନା, ଏନ୍ତାଟା ଆଏବା ବି ନି ଯେ କିଏ ଜାନିଛେ। ଆର୍ ପଙ୍ଖା ବି ସେମ୍ ଟୁ ସେମ୍, ବହୁତ୍ ପୁରୁଣା ପଙ୍ଖା ଇଟା, ବହୁତ୍ ପୁରୁଣା ପଙ୍ଖା। ଇଟାକେ ବି ଜାଙ୍କି ଦେମା ଭିତରେ, ଆର୍ ସେତେବେଲକେ ଦେଖମା, କାଏଁ ହେଲେ କି ଏନ୍ତା ପଙ୍ଖା କିନି ଫ୍ୟୁଚର୍ ନି ବନେ, ଦେଖବ, ଯେତେ ନି ହେଲେ ବି। ଜୋମେଟ୍ରି ବକ୍ସ ମାନେ ଏନ୍ତା ଥିଲା, ଏବେ ତ କେତେ ଇମ୍ପୋର୍ଟେଡ୍ ଟାଇପ୍ର ସବୁ ଜୋମେଟ୍ରି ବକ୍ସ ମାନେ ପଲେଇ ଆଉଛେ। ଆମର୍ ଇ ଜୋମେଟ୍ରି ବକ୍ସ ମାନେ ଏନ୍ତା ଥିଲା। ଇଟା ମୁଇଁ ସ୍କୁଲ ବେଲେ ସବୁ ୟୁଜ୍ କରୁଥିନି। ଇଟା ମାନେ ସବୁ ମୁଇଁ ସ୍କୁଲ ବେଲେ ୟୁଜ୍ କରୁଥିନି। ଇଟା ମୋର୍ ସ୍କୁଲ ବେଲର୍ଟା ମାନେ ସବୁ। ଇ ଡିକ୍ସନାରୀ ବି ମୋର୍ ସ୍କୁଲ ବେଲର୍ଟା। ତ ଚଲ, ଆଗକେ କର୍ମା କଣ୍ଟିନ୍ୟୁ। ପ୍ଲାଷ୍ଟିକ୍ ଗୁଟେ ଏନ୍ତା ଜିନିଷ୍ କି ପ୍ଲାଷ୍ଟିକ୍ ବହୁତ ଲମ୍ବା ଟାଇମ୍ ତକ୍ ରହେସି, ଜମିନ୍ ନେ ଗାଡ଼ି ଦେଲେ ବହୁତ ଲମ୍ବା ଟାଇମ୍ ତକ୍ ରହେସି, ଜଲ୍ଦି ଖରାପ ନାଇଁ ହୁଏ। ତ ଇ ପ୍ଲାଷ୍ଟିକ୍ ଭିତରେ ଭରି କରି ବି ଆମେ ବହୁତଟି ଜିନିଷ୍ ରଖମା, ଯେନ୍ତା କି ମୁଇଁ ଦେଖଉଛେଁ। ଗାଇସ୍, ଇନେ ତମେ ମାନେ ଦେଖିପାରବ, ହେଡ଼ଫୋନ୍ ଅଛେ, ଡିକ୍ସନାରୀ, ଯେତେ ବି ଛୋଟ ଛୋଟ ଜିନିଷ୍ ଅଛେ, ସବୁ ଇ ଭିତରେ ମୁଇଁ ଭରି ଦେଇଛେଁ। ଆର୍ ମେନ୍ ଜିନିଷ୍ ଟେ ମୁଇଁ ଭରବାର୍ ଲାଗି ଯାଉଛେଁ, ସେଟା ହଉଛେ ଚକ୍, ଯେନ୍ଟା କି ଏବେ ବି ଆର୍ ୟୁଜ୍ ନାଇଁ ହେବାର୍ ନ। ଆମର୍ ଛୁଆ ବେଲେ ବହୁତ ୟୁଜ୍ ହଉଥିଲା, ଇ ଜିନିଷ୍ ଟା ଆମେ ବହୁତ ଖେଲୁଥିନୁ, ବହୁତ ୟୁଜ୍ ହଉଥିଲା। ଏବେ ସବୁ ସ୍ମାର୍ଟ ବୋର୍ଡ ମାନେ ଆସିଗଲାନ, ସେତି ସବୁ ଟିକ୍ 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 କରି ଦଉଛନ୍, ସବୁ ବାହାରି ଯାଉଛେ। ଇ ଚକ୍ ଆର୍ କଷ୍ଟେ ୟୁଜ୍ ନି ହେବାର୍ ନ, ଡଷ୍ଟ ଫ୍ରି, ଡଷ୍ଟ ଫ୍ରି ହଉଛନ୍ ଆରୁ। ତ ଇ ଚକ୍ ଗୁଟେ ବି ଆମେ ରଖବାର୍ ଲାଗି ଯାଉଛୁଁ ଭିତରେ। ଇ କଏନ୍ସ ମାନେ ବି, ଯେତେ ଟାଇପ୍ର ସବୁ କଏନ୍ସ ଅଛି, ସବୁ ଆମେ ରଖବାର୍ ଲାଗି ଯାଉଛୁଁ ଭିତରେ। ଭବିଷ୍ୟତ ନେ ଥିବା କି ନି ଥିବା ଯେ କି ଜାନିଛେ, ତ ଆମେ ସେତେବେଲେ ଇଟା ବହରେଇକି ଆମେ ଦେଖିପାରମା। ତ ଜରି ନେ ତ ସବୁ ଛୋଟ ଛୋଟ ସାମାନ ହେଇଗଲା। ପହଲା ମୁଇଁ ରଖମି ସବୁ ବଡ଼ ବଡ଼ ସାମାନ ମାନେ, ଯେନ୍ଟା କି ପମ୍ପ ବାଡ଼ି ଗଲା ଭିତରକେ, ଯେନ୍ଟା କି ଇ ପଙ୍ଖା ଗଲା ତଲକେ, ଯେନ୍ଟା କି କୁକର୍ ଗଲା, ଯେନ୍ଟା କି ଇଟା। ତ ଇଟା ଡିପ୍ ଅଛେ ଖାଲ୍, ଯେନ୍ଟା କି ଇଜିଲି ବହରେ ତକ୍ ବି ନାଇଁ ପାରେ। ଆର୍ ଲାଷ୍ଟକେ ଆମର୍ ଇ ସବୁ ଜିନିଷ୍ ରହେବା ପ୍ଲାଷ୍ଟିକ୍ ପଲିଥିନ୍ ବ୍ୟାଗ୍ ଭିତରେ, ଯେନ୍ଟା କି ଆମେ ଭଲସେ ଟିକେ ସଙ୍କଲି ଦେମା। ଯେନ୍ତା କି ଦେଖିପାରବ, ଏନ୍ତା ଅଛେ। ତାରପରେ ଏଇଟା ତୁପି ସାରିଲା ପରେ ଆମେ ଷ୍ଟେପ୍ ବି ନାପି ଦେମା, କେତେ ଷ୍ଟେପ୍ ନେ ଏଇଟା ସବୁ ତୁପା ହେଇଛେ। ତ ହେତେବେଲେ ଆମେ ଇ ଜିନିଷ୍ ମାନେ ସବୁ ବହରେଇ ବି ପାରମା। ତ ଚଲ, ଅଲବିଦା, ଟାଟା, ବାଏ ବାଏ। ଦେଖମା, ତମକେ ଭେଟମୁ ସବୁ 5-6 ବରଷ ପରେ। ଦେଖ ପିଲେ, ପୁରାପୁରି ଦେଇଛୁଁ ଏନ୍ତା ତୁପି, ପୁରାପୁରି। ଇଟା ଡାଇରେକ୍ଟ 6 ବରଷ ପରେ ତମକେ ବହରେଇ କରି ଦେଖା ହେବା। 6 ନାଇଁ, 5 ବରଷ। 5 ବରଷ ପରେ ଇନୁ ବାହାରିବା ସେ ଜିନିଷ୍ ମାନେ। ଆର୍ ଇ ଦୁନିଆ ବହୁତ ଚେଞ୍ଜ ହେଇଥିବାନ ହେତେବେଲେ।